ଜୟ ଶ୍ରୀ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ ବୋଲି ଆଶା ବିଶ୍ୱାସ। ଆଉ ଦେଖୁନ୍, ଇଟା ଆମର୍ ଛୁଟିଆ ବଗିଚା। ଆର୍ ଛୁଟିଆ ବଗିଚାନେ ଖାଲି ଚଉରା ଗଛ୍ ଭର୍ତ୍ତି ହେଇଛେ। ଚଉରା ଗଛ୍ ଏତେ ପରିମାଣନେ ଅଛେ ଯେ ନାଇଁ କୁହନ୍, ଆମର୍ ବାରିନେ ବହୁତ ପରିମାଣନେ ଅଛେ, ଅଧା ଘିଚା ବି ହେଲାନେ। ଆଉ ଇଟା ଆମର୍ ତୁଲସୀ ଚଉରା ଗଛ୍, ଆଉ ଯେନ୍ଟା କି ବହୁତ ସୁନ୍ଦର ହେଇଛେ। ଆଉ ଇଟା ଦେଖୁନ୍, ଆମର୍ ବାଡ଼ି ବଗିଚା, ଛୋଟ୍ ବାଡ଼ିଟେ କରାହେଇଛେ, ଯେନ୍ଟା କି ଲଇନି, କାକଡ଼ି, ମକା, ଜହ୍ନି, କର୍ଲା ସବୁ ଗୁଟେନେ ମିକ୍ସିଂ କରି ଜଗା ହେଇଛେ। ସବୁ ବଢ଼ିଆ ହେଇଛେ। ବାକି ବର୍ଷା କାଜି ଟିକେ କିରା ଲାଗି ଯାଇଛନ୍, ନାଇଁ ତ ବହୁତ ସୁନ୍ଦର ହେଇଛେ। କର୍ଲା ବି ଫୁଲ୍ ଫୁଟି ଗଲାନେ, କର୍ଲା ବି ଫୁଲ୍ ଫୁଟି କରି ସୁତି ଧରଲାନେ। ତାପରେ ଜହ୍ନି ବି ଫୁଲ୍ ଫୁଟଲା, କାକଡ଼ି ବି ଫୁଲ୍ ଫୁଟଲାନେ। ମକା ଟିକେ କିରା ଖାଉଛେ, ଯେହେତୁ ଭେଣ୍ଡି ଗଛ୍ ଲଗା ହେଇଛେ, ଭେଣ୍ଡି କାଜି ବୋଲି କିରା ଖାଉଛେ, ନାଇଁ ତ ନାଇଁ ଖାଇଥିତା ବି। ତାପରେ ଖରା ବି ଟୋଟାଲି ନାଇଁ ହେବା, ବର୍ଷା ଚାଲିଛେ 1.5 ମାସ୍ ପାଖାପାଖି ହେଲାନେ, ହେଥିର୍ ଲାଗି ଏନ୍ତା ପରିସ୍ଥିତି ହେଇଛେ, ନାଇଁ ତ ବହୁତ ସୁନ୍ଦର ହେଇଥିଲା। ଆଉ ଆପଣମାନକେ ଯଦି ଭିଡ଼ିଓ ଭଲ୍ ଲାଗ୍ବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। ଜୟ ଶ୍ରୀ ଜଗନ୍ନାଥ।